କଳାହାଣ୍ଡିଆ ଟେକ୍ନିକାଲ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ଦବେଇ ଦିଅ। ଆମେ ଯେନ୍ତା ନୂଆ ଭିଡ଼ିଓ ଅପଲୋଡ଼ କରମୁ, ସବସେ ଆଗେ ଆପଣମାନେ ଦେଖିପାରବେ। ଆପଣମାନକେ ଭିଡ଼ିଓରେ ଦେଖାମୁ କି ଆପଣ ଆଗଲିରୁ ଯଦି ନମ୍ବର ଆପଣଙ୍କର ଡିଲିଟ୍ ହେଇଯାଇଛେ, ସେ ନମ୍ବର ଆପସ୍ କେନ୍ତା ପାଇପାରବେ, କି ଆପଣମାନଙ୍କର ଗାର୍ଲଫ୍ରେଣ୍ଡ ବି କାର୍ ସାଙ୍ଗେ କଥା ହଉଛେ, କଲ୍ ଡିଟେଲ୍ସ ପୁରା ଜାଣିପାରବେ, ସିର୍ଫ ଗୋଟେ ଓଟିପି ଦ୍ୱାରା। ଚାଲ, ଏ ଭିଡ଼ିଓରେ ଦେଖମା, ଫାଷ୍ଟରୁ ଲାଷ୍ଟ ଯାଏ ଦେଖ। ଚାଲ, ଏବେ ଆମେ ଶୁରୁ କର୍ମା। ପ୍ଲେ ଷ୍ଟୋର୍‌କେ ଯିବାକେ ପଡ଼ବା। ପ୍ଲେ ଷ୍ଟୋର୍ ଗୋଟେ ଆପ୍ସ ଅଛେ, ସେ ଆପ୍ସକେ ଡାଉନଲୋଡ଼ କରବାକେ ପଡ଼ବା। ଆପ୍ସର ନାଁ ହଉଛେ ମୁବଲ୍, MUBBLE। ଚାଲ, ଇନଷ୍ଟଲ୍ କରିଦେମୁ ଏଟାକେ। ଡାଉନଲୋଡ଼ିଂ ହେଇଗଲା, ଇନଷ୍ଟଲ୍ ହଉଛେ। ଇନଷ୍ଟଲ୍ ହେଇଗଲା। ଚାଲ, ଏଟାକେ ଆମେ ଓପନ୍ କରିନେମା। ଓପନ୍ କଲା ପରେ ଏନ୍ତା ଅପସନ୍ ଆସୁଛେ। ଚାଲ, ମୁଇଁ ଇଂଲିଶରେ ଚଏସ୍ କରିନି, ଇଂଲିଶ ସିଲେକ୍ଟ କରିଦେନି। ତାପରେ ଇନ ପରମିସନ୍ ମାଗୁଛେ, ଗିଭ୍ ପରମିସନ୍, ସବୁ ଏଲାଉ କରିଦେସି। ଏଲାଉ କଲା ପରେ ଏନ୍ତା ଅପସନ୍ ଆସୁଛେ, made in India, made for India। ଇନ 5 ସେକେଣ୍ଡ ତକ୍ ଟିକେ ୱେଟ୍ କରବାକେ ପଡ଼ବା। ଏବେ ଯେନ୍ ମୋବାଇଲର ଡିଟେଲ୍ସ ନିକଲାବାର ଅଛେ, ଏବେ ସେ ମୋବାଇଲର ନମ୍ବର ଇନ ଦେବାକେ ପଡ଼ବା। ଯେନ୍ତା ଇଟା ମୋରଟା ଇନ ଦେଇଦେସି, 93253434 ଦେଇଦେନି। ଏବେ ଭେରିଫାଇ କରିଦେସି। ଭେରିଫାଇ କଲା ପରେ ଇନ ଗୋଟେ ଓଟିପି ଆସବା। ଅଲରେଡ଼ି ମୋର୍ ସିମ୍ କାର୍ଡ଼ ମୋବାଇଲ୍ ଥି ଅଛେ, ଅଟୋମେଟିକ୍ ଭେରିଫାଇ ହେଇଯିବା। ଯଦି ଅଲଗା ମୋବାଇଲ୍ ଥି ସେ ନମ୍ବର ଅଛେ ବେଲେ ଓଟିପି ଆନି ଇନ ଦେବାକେ ପଡ଼ବା। ଦେଖ, ଓଟିପି ଆସିଗଲା, ଅଟୋମେଟିକ୍ ଭେରିଫାଇ ବି ହେଇଗଲା। ତାପରେ ଯେନ୍ ଇମେଲ୍ ଆଇଡି, ଇନ ଇମେଲ୍ ଆଇଡି ଦେବାକେ ପଡ଼ବା, ସେ ଇମେଲ୍ ଆଇଡିରେ ପୁରା ଡିଟେଲ୍ସ ଆସବା। ଇନ ମୋରଟା ଅଲରେଡ଼ି ଅଛେ, ମୋରଟା ସିଲେକ୍ଟ କରିଦେନି। ତାରପରେ ଓକେ କରିଦେନି। କଲା ପରେ ଇନ ଗୋଟେ ଅପସନ୍ ଅଛେ, ମୋବାଇଲ୍ ବାଲାନ୍ସ ଚେକର୍, ଅଫ୍ ଅଛେ, ତାକେ ଅନ୍ କରବାକେ ପଡ଼ବା। ଦେଖୁଥିବ। ଚାଲ, ମୁଇଁ ଏଟାକେ ଅନ୍ କରିଦେସି। ଅନ୍ କରିଦେଲା ପରେ ଏନ୍ତା ଅପସନ୍ ଖୋଲିଯିବା। ଅପସନ୍ ଖୋଲିଲା ପରେ ଦେଖିପାରୁଥିବେ ଲାଗି ଗୋଟେ ବିଲ୍ ଲେଖା ହେଇଛେ ଇନ। ସେନ ଆମେ ଦବେଇ ଦେମା। ଇନ ଦବାଲା ପରେ ଉପରେ ଗୋଟେ ଅପସନ୍ ଦେଖୁଛେ, ଉପରେ ଗୋଟେ ଅପସନ୍ ଦିଶୁଛେ, ଲାଷ୍ଟ 7 ଡେ। ଚାଲ, ଆମେ ଇନ ଚାଲ ସିଲେକ୍ଟ କର୍ମା, ଆମକେ କେତେ ଦିନର ଭିତରେ ସେ ନମ୍ବର ଥି ଫୋନ୍ ଆସିଥିଲା, ସେ ହିସାବେ ଆମେ କର୍ମା। ଚାଲ, ମୁଇଁ ସିଲେକ୍ଟ କରିନେସି 7 ଦିନ। 7 ଦିନ କେତେ କାର୍ ସାଙ୍ଗେ କେତେ କଥା ହେଇଛେ ସବୁ ଦେଖେଇଦେବା ଇନ। ତଲେ ଦେଖୁଥିବେ, ତଲେ ଇନ ଦେଇଛେ ଗେଟ୍ ବିଲ୍ ବାଇ ଇମେଲ୍। ଆମେ ଏଇଟା ଇନ ଦବେଇ ଦେମା। ଇନ ଦବେଇ ଦେଲା ପରେ ଇନ ଇମେଲ୍ ଆଇଡି ମାଗବା, ଯେନ୍ ଇମେଲ୍ ଆଇଡି ମାଗୁଛେ, ସେ ଇମେଲ୍ ଆଇଡିକେ ପୁରା ଡିଟେଲ୍ସ ପଲେଇ ଯିବା। ଯେନ୍ କଲ୍‌ର ଯେନ୍ ବିଲ୍ ଅଛେ, ଇ କଲ୍‌ର ଯେତେ ଡିଟେଲ୍ସ ଅଛେ, କାର୍ ସାଙ୍ଗେ କେତେ କଥା ହେଇଛ, ସବୁ ସେ ଇମେଲ୍ ଆଇଡିକେ ପଲେଇ ଯିବା। ଯେନ୍ ଇମେଲ୍ ଆଇଡି ଇନ ଯେନ୍ଟା ଡଲା ହଉଛେ, ସେ ଇମେଲ୍ ଆଇଡିକେ। ଏ ଦେଖ, ଇମେଲ୍ ଆଇଡିରେ ଗୋଟେ ମେସେଜ୍ ଗୋଟେ ବି ଆସିଗଲା ଉପରେ। ଏଥି ସବୁ ଆସି, ଇନ ସବୁ ପୁରା ଆସିଯାଇଛେ। ଚାଲ, ଆମେ ଇମେଲ୍‌କେ ପଲାମା। ଆପଣ ଦେଖିପାରୁଥିବେ, ଇଲି ଯେନ୍ ଅପସନ୍ ଦେଇଛେ ଇଟା ଏବରେ ଯେନ୍ ସାରେ ଡିଟେଲ୍ସ ଆସିଛେ ଇନ କଲ୍‌ର। ଦେଖିପାରୁଥିବେ, ଇନ ଗୋଟେ ଅପସନ୍ ଦେଇଛେ ଡାଉନଲୋଡ଼ର, ଯେନ୍ ଆମେ ଇଟାକେ ମାରିକରି ଡାଉନଲୋଡ଼ କରିନେମା। ଅଲରେଡ଼ି ଡାଉନଲୋଡ୍ ହେଇଗଲା, ଉପରେ ଦେଖିପାରୁଥିବେ। ତାହେଲେ ଆମେ ଓପନ୍ କରିନେମା। ଓପନ୍ କଲା ପରେ ଓପନ୍ ହେଇଗଲା। ଇନେ ପୁରା ଡିଟେଲ୍ସ ଇନ ଦେଖେଇ ଦଉଛେ। ଇ 7 ଦିନ ଭିତରେ କେତେ ଥର ଇନକମିଂ କଲ୍ ଆସିଛେ ଆର୍ କେତେ ଥର STD call ଆର୍ କେତେ ଥର ଲୋକାଲ୍ କଲ୍ ହେଇଛେ, ସବୁ ଇନ ଦେଖେଇ ଦେଇଛେ। ତାପରେ ତଲେ ଗଲେ ଇନ ଦେଖିପାରୁଥିବେ, ପୁରା ସାରି ନମ୍ବର ଅଛେ ଇନ, ପୁରା କଲ୍ ଡିଟେଲ୍ସ ପୁରା ଦେଖିପାରୁଥିବେ। ଆମର୍ ଭିଡ଼ିଓ ଯଦି ପସନ୍ଦ ଲାଗଲା ବେଲେ ଲାଇକ୍ କର, କମେଣ୍ଟ କର, ଆର୍ ଭିଡ଼ିଓକେ ସେୟାର କର।